ଏ ଅଜା। ଏ ସୁରୁ ନନୀ, କାଶୀ ଜନି, ବଡ଼କା ଶାଲୀର ଛୋଟ ବହନୀ, ମଝଲି ନନୀ, ଲାଗଲା ମତେ ତମର ଗାଁର କାଏ ମହନୀ। ଆସିଛେ ମୁଇଁ ତମର ପାଇଁ ଘାଟି ସାନି, ହେଇଗଲି ନା ତମର ଲାଗି ଘାଟି ସାନି, ଏ ହେ। ଇ ମା। ହଁ। କିଏ କି ଗୋ? ହେ ମା, କୁକୁର କାନ୍ଦେ କୁଇଁ କୁଇଁ, ମୂଷା ରଙ୍ଗେ ଭୁଇଁ। କୁକୁର କାନ୍ଦେ କୁଇଁ କୁଇଁ, ମୂଷା ରଙ୍ଗେ ଭୁଇଁ। କାହିଁ କେତେ ଦୂରୁ ଆସିଛେ ଗୋ ପନା ଗୁଧେଇ ମୁଇଁ। ଇ ମା। ହଁ। ତୁମେ ବନା ଗୁଧେସ? ହଏ, ମୁଇଁ ପନା ଗୁଧାସି ଗୋ। ସତେ କେଁ ଗୋ? ହଏ ଗୋ। ମା କସମ, ନାଇଁ ଠକବାର। ଆମେ ବନା ଗୁଧାସୁଁ ଗୋ। ଯେ ହେବ କି? କାଣା? ଏଇ ବନା ଗୁଧେଇ। କେତେ ନେସ ଯେ? ଇଏ ମା, ନେବା କଥା କହୁଛ। ଯାର୍ ଦେହି ଗୋରା, ତାକେ ଛୁଇଁ ଦେଲେ ସତେ ଗୋ, ନି ଖେଲେ ବି ଖେଲା ପରା। ତାର୍ ଲାଗି ନେସି ଟଙ୍କା 60, ଆର୍ ଚାଲସି ମୁଇଁ ବାଟେ ବାଟେ। କଲା ବନାକେ ଗୁରା ଦେହି, ଆରେ ଝାକାସ୍ ଦିଶବା ଗୋ ମଝଲି ବୁଇ। ଇ ମା। ତମର ସୁଜା ଡର ଲାଗୁଛେ ଯେ ଗୋ। ଆମର ସୁଜା ଡର ଲାଗ୍ସି? ଓହୋ, ଅଲଗା ଲୋକମାନେ ଲେଖଲାଟାକେ ଦେଖିଛ ଯେ ହେଟା ଡର ଲାଗ୍ସି ବୋଲି କହୁଛ, ନାଇଁ କେଁ? ହଁ। କେତେ ଲୋକରଟା ଦେଖିଛ? ଆମରଟା ନାଇଁ କେଁ, ହେନ୍ତା ସୁଜା ନାଇଁ ସେ ଗୋ, ଆମରଟା ଅଲଗା ପ୍ରକାରର ଏ। ହଏ, ଏବେ ପୁରା ଯୁଗ ବଦଲି ଗଲା ନା ଗୋ, ଆଗର ହେନ୍ତା ନାଇଁ ନା, ଏବେ ସବୁ ମେସିନ୍ ନା କାରବାର ଚାଲିଛେ। ଆଗେ ସିନା ତିନଟା ସୁଜିକେ ଯୁଡ଼େ କରି ଢେ ଢେ ଦଉଥିଲେ ବୋଲି କରି ଦରଦ ହଉଥିଲା। ଏବେ ଦରଦ ନି ହେ ନା ଗୋ। ଆର୍ ଗୋଟେ କଥା, ନି ଡର ରେ ବେଡ଼ି ମାନେ, ପହେଲା ପହେଲା ଟିକେ ଦରଦ ହେବା ଯେ, ତମେ ବସିଥ, ମୁଇଁ ତ ଅଛେଁ, ଚିନ୍ତା କରବାର କାଣା ଅଛେ? ଏ ମା। ହେଁ? ତମର ନାଁ ଗାଁ ନାଇଁ କହିଲ ଯେ ଗୋ। ମୋର୍ ନାଁ ଗାଁ? ହେଁ। ବୁଡ଼ାଲ। ଇଏ ମୋର୍ ନାଁ ତ ଘରେ ଛାଡ଼ି ଦେଲି ଗୋ। ହେଁ? ମୋର୍ ନାଁ କେ ଘରେ ଛାଡ଼ି ଦି କରି ଆଇଛେଁ। କାଲକେ କହେଲେ ହେବା? ନାଇଁ ହୁଏ ଗୋ। ନାଇଁ ହୁଏ? ହେଁ। ଠିକ୍ ଅଛେ। ଇଏ ମୋର୍ ନାଁ ପ୍ରାଣନାଥ ଏ ଗୋ। ଯେ ଶୁନ ତ। ହଁ। ଥରେ ତ ଡାକ ତ। ଏ ପ୍ରାଣନାଥ। ଦେହିଟା ଶୀତେଇ ଗଲା। ଯେମିତି ଡାକୁଛ, କଣ ହେଇଛ, ହଁ? ହଁ, ସତେ କି ପୁରା ନଗଦ ଚୁଲାରୁ କଢ଼ା ହେଇଛି ଇଏ ଛେନାପୋଡ଼। ମା। ଇସ୍, ମୋ ନାଁ ପ୍ରାଣନାଥ। ଆଚ୍ଛା, ତମ ନାଁ କଣ? ଇ ମା। ମୋର୍ ନାଁ ଶୁଣିବ? ହଁ, ତମର ନାଁ ଦେଖିବି, ନାଇଁ ଶୁନେ। କହ। ତାହେଲେ ଶୁଣ ଗୋ। ହଁ, କହ। ମୋର୍ ନାଁ ହେଲା। ହଁ, ତମର ନାଁ ହେଲା। ମୋର୍ ନାଁ ହେଲା ଫୁଲ। ତମର ନାଁ ଫୁଲ? ହଁ। ଇସ୍, ବଡ଼ା ଝମେଲା ଗୋ। ତମର ନାଁ ଫୁଲ ହେଲେ ଇ ଗାଁ ବାଲେ ତମକେ ସବେ କରୁଛନ୍ କେଁ ଗେଲ? ହଁ। ଇଏ ବୁଆ, ଫାଟି ଯିବା ବେଲ। ଖୁବ୍ ନାଇଁ ହେବ ଗେଲ, ହେଁ ଗୋ। ଯେ ଶୁନ ତ। କେଁ ହେଲା ଗୋ? ମୋର୍ କୋଲେ ଟିକେ ଝୁଲ। ଏଇ ମା। ନାଇଁ ଝୁଲ? ଆରୁ ଇଏ ମା, ତମର ନାଁ କାଏଁ ଗୋ? ଇଏ ଯା। ଓ। ମୋର୍ ନାଁ ଶୁନିବା? ହଏ, ତମର ନାଁ ଶୁନବି, ହେମନର ନାଁ ଦେଖବି, ଆର୍ ଗୋଟେ କର ନାଁ କେ ଶୁଙ୍ଘବି। ମୋର୍ ନାଁ ହଉଛି ନା? ହଁ। ମିକି। ତମର ନାଁ ମିକି? ହଁ। ଯେ ଶୁନ ତ ଗୋ, ମୁଇଁ ତମର ପାଖକେ ଆଇଛେଁ ଲଭ୍ ଶିଖି। ଶିଖାବ କେଁ? ନାଇଁ ଶିଖାଅ? ନାଇଁ ଶିଖାଅ? ଯେ ଶୁନ ତ, ଆର୍ ଗୋଟେ କଥା। କୁହ ଯେ। ତମେ କାର ଲାଗି ଯାଉଛ ଶୁଖି ଗୋ? ବେଶୀ ଶୁଖି ଯାଉଛ। କେନେ କେନ୍ତା ଥିଲା କି? ହେନ୍ତା ନାଇଁ ଗୋ। ହେଁ? ଥିଲା? ନା, ନା। ହଁ, ଭଲ୍ ହେବା। କାର ପାଖେ ନି ନା ବେଲେ ଇଟା ଫାଷ୍ଟ ମୁଇଁ ଏକା ନା। ଆର୍ ତମର ନାଁ ଯେ ଗୋ? ମୋର୍ ନାଁ? ହଏ, ତମର ନାଁ? ମୋର୍ ନାଁ ହଉଛେ ଗୋ। ହଁ, ତମର ନାଁ ଗୋ? ଝରଣା। ତମର ନାଁ ଝରଣା। ଇଏ ଝରକାରେ କଣା, କବାଟରେ କଣା, କେମିତିକା ପ୍ରେମ ହେଲା, ବୁଦ୍ଧି ହେଲା ବଣା। ଇସ୍, ସେ ତ ଯମନା ଝରଣା, प्यार करना नहीं डरना। ଆର୍ ଆଁଖ୍ ମାରଲେ ନିମାଗତ ଭରନା। ଯେ ଶୁନ ତ। କହ ତ। ତମେ ଗୁଟେ କି ଗାନେ ଝରନା, କି ଆର୍ ଗଦା ଗଦା, ଗଦା ଗଦା ଝରନା ଅଛନ୍ ଗୋ? ନାଇଁ ଗୋ, ମୁଇଁ ଏକଲା ଅଛେଁ। ବେଲେ ତମେ ଗୁଟେ କେନା ବେଲେ ତ ସେ ଝରନାକେ ସଭେ ଯାଉଥିବେ ବୁଆ। ନାଇଁ କେଁ? ଠିକ୍ ଅଛେ। ଯେ ଶୁନ ତ। କହ ତ। ଯେ ମୁଇଁ ତମକେ ନେଇ ପାରେ ନା, ଆର୍ ଗୁଟେ ଆଡ଼େ ଯାଏସି। ଠିକ୍ ଅଛେ। ହଏ, ଆଇ, ତମର ନାଁ କାଇନା ଗୋ? ମୋର୍ ନାଁ କି ଗୋ? ହଏ, ତମର ନାଁ ଗୋ? ଏ ଅଜା। ଚୁପ୍! ଅଜା ବଲସି, ଡାଇରେକ୍ଟ ଅଜା ନି ବଲବୁ। ଏକର ଟିକେ ଅଜା ବେଲେ ଭଲ୍ ଲାଗ୍ସି। ଏ ହିରୋ। ହଁ, ଇଟା କେତେ ଭଲ୍ ଲାଗଲା। ପୁରା କୁତୁ କୁତୁ ହେଇଗଲା ମୋର୍ ଦିଲ୍। ମୋର୍ ନାଁ ଶୁଣିବ? ହଏ, ତମର ନାଁ ଶୁନବି ଗୋ। ତାହେଲେ ଶୁଣ ଗୋ। ହଁ, କହ ତ ଗୋ। ଏ ଅଜା। ଓ। ମୋର୍ ନାଁ ହଉଛେ। ହଁ, ତମର ନାଁ ହଉଛେ। ମୋର୍ ନାଁ। ଗୋଟେ ଥରେ ତ କହେବୁ ଗୋ, ବନେ କେକ୍ ଅର୍ଡର ଦେଲା ବାଗିର୍, ମୋର୍ ନାଁ ହଉଛେ, ହଉଛେ, ବର୍ଥଡେ ଦିନେ ହେବା। ଗୋଟେ ଥରେ ତ କହେବୁ। ଏ ଅଜା। ଓ। ମୋର୍ ନାଁ ହଉଛେ। ହଁ, ତମର ନାଁ ହଉଛେ। ବର୍ଷା ଗୋ। ତମର ନାଁ ବର୍ଷା? ହଏ ଗୋ। ସତେ କାଁ ଗୋ? ତମର ଗାଲ ଦୁଇଟା ହେତିର୍ ଲାଗି ହେଇଛେ ଅର୍ଷା। ତମକେ ଦେଖି ଦେଖି କରି ବି ଯିବା ନା ଗୋ ଦୁଇ ଗର୍ଷା। ଏ ମା, ତୁଇ ବେଶୀ ନେଇ ତର୍ସା। ତୋର ଉପରେ ମୁଇଁ କରିଛେଁ ଭରସା। ଯେ ଶୁନ ତ, ନି ହିଅ। କେନ୍ଟା ଗୋ? ଇ ବନା ଗୁଧାବାର କଥା କହୁଥିଲି, ହେବ ତ? ହଁ। ହେ, ଠିକ୍ ଅଛେ, ହେବ ଯେ ଗୋ, ଗୋଟେ କଥା ଏ, ମୋର୍ ପାର୍ଲରକେ ଯିବ, ହେନେ ଗୁଧାସି ମୁଇଁ। ହଏ, ଇଥର ମୁଇଁ ଏନ୍ତି ଲୋକାଲ ନି ଗୁଧାବାର ନା ତ, ଯେ ଆର୍ ଗୋଟେ କଥା କହୁଛେ। କେନ୍ଟା ଗୋ? ତମେ ମକେ ବିହା ଟିକେ ହେତ ବେଲେ ଭଲ୍ ହେତା। ଏ ମା। ନାଇଁ କେଁ ଗୋ? ମୁଇଁ ଜୀବନ ନ ଥରେ ଏକା ବିହା ହେସି ନା ଗୋ ଯେ, ବାକି ଲୋକ୍ ଥରେ ବିହା ହେସନ୍, ଗୁଟେ ଗୁଟେ କରି ବିହା ହେସନ୍ କିନି। ମୁଇଁ ଚାରଟା ବିହା ହେଇଥିଲେ ଏକା ସଙ୍ଗେ ଚାର୍ ଥର ହେଇଯେତା କିନି। ପୁସି ପାରବ କି ଗୋ? ଏ ବୁଆ, ଶଲା ଇ ସାଇକଲ ଯେ ଗୋଟେ ଏକ୍ସଲ ନେ ଦୁଇଟା କିନ୍ଦ୍ରଲା। ଇ ଶଲା ଫୋର ହ୍ୱିଲର ଯେ ଗୋଟେ ଏକ୍ସଲ ନେ ଚାରଟା କିନ୍ଦ୍ରଲା। ଆରେ ଶଲା ମୁଇଁ ଗୋଟେ ଏକ୍ସଲ ନେ ଚାରଟା କିନ୍ଦ୍ରେ ନାଇଁ ପାରବି କି ଗୋ? ପାରବି ଗୋ, ପାରବି। ଭରସା ରଖ। ଯେ ଆର୍ କାଣା କହେବ ଭାଏଲ? ଯେ ଶୁନ ତ, ଗୋଟେ କଥା ପଚରାମି। ଇନେ ଯେନ୍ ଗୋଟେ ଥିଲେ ଆର୍ ପଲାଲେ ନାଇଁ କେଁ? ହେଟା ତମର କାଏଁ ଲାଗସନ୍ ଗୋ ଆର୍ କିଏ? ଏ ଅଜା, ସେଇଟା ହଉଛି ହଁ। ଆମ ପ୍ରିୟ ସଖୀ ଶିଖା। ତମର ପ୍ରିୟ ସଖୀ ଶିଖା? ହଁ। ଯେ ତାକର ସାଙ୍ଗେ ଟିକେ ହେବା କେ ଦେଖା? ଏ ଅଜା, ଓ। ଏବେ ତ ଦେଖା ହେଇପାରିବନି। ହଁ। ବାବା ଆମ ହଁ। ତୀର୍ଥ ପାଇଁ ଯାଇଛନ୍ତି। ହଁ। ଆଉ ମାସେ ପରେ ଫିରିବେ। ବେଲେ କଥା କାଣା କି, ମୋର୍ ଭଞ୍ଜା ଗୋଟେ ଅଛନ୍, ଯେ ତମର ପ୍ରିୟ ସଖୀ ତ ଖୁବ୍ ସୁନ୍ଦର ଦିଶଛନ୍ ଗୋ, ଯେ ମୋର୍ ଭଞ୍ଜା ଲାଗି ମାଗି ଆସ୍ମୁ ବୋଲଥିଲି, ଯେ ଦେବେ କେଁ? ଏ ଅଜା, ଓ। ସେଟା ତ ଆଉ ମାସେ ପରେ ଜଣା ହବ। ମାସେ ପରେ? ହଁ ଗୋ। ହଁ, ମାସେ ପରେ ଜଣା ହେବା ବେଲେ ଆସ୍ବି ଗୋ, ଯେ ତମେ ମାନେ ଟିକେ ମକେ ବିହା ହେଲେ ଭଲ୍ ହେତା। ହେଟା ତ ମୋର୍ ଭଞ୍ଜା ଲାଗି ଅଲରେଡି ଫିକ୍ସ ହେଇଗଲା ବଲ ତ। ମାସେ ପରେ ଆସେ କି 2 ବରଷ ପରେ ବି ଆସେ, ଯେ ତମେ ମାନେ ଟିକେ ମୋର୍ ଲାଗି ହେତ ବେଲେ ଭଲ୍ ହେତା ଗୋ। ଏ ଅଜା। ହଁ। କାହାକୁ ବାହା ହବ? ଗୋଟେ କେ ନେଇ ସିନା, ଚାର୍ ଚାରଟାକେ ବିହା ହେବି ବୋଲିକରି ଭାବିଛେଁ। ମୋର୍ ଗୋଟେ ଛୋଟ ବେଲନୁ ସ୍ୱପ୍ନ ଥିଲା ଯେ ମୁଇଁ ଏକା ସଙ୍ଗେ ଚାରଟା ବିହା ହେବି ବୋଲିକରି। ଏ ଅଜା, କଥାଟେ କହିବି? ହଁ, କହ ଗୋ। ଏ ଆଫନ ସଜା ଫନ ସଖିଆ ଫୁଲର ଡାଲା। ଆଫନ ସଜା ଫନ ସଖିଆ ଫୁଲର ଡାଲା। କେନ୍ତା ମାରଲେ କେନ୍ତା ଦେ ମୁଣ୍ଡରେ ଟଙ୍କା ମାର। ତମେ ହେନ୍ତା ହେଲେ ଲକ୍ଷେ ଟଙ୍କାର ମାଲ ଏ। ଏ ବୁଆ, ହେନ୍ତା ହେଲେ ତ ତମେ ଇ ଏରିଆର ନମ୍ବର 1 ପିସ୍ ଗୋ। ହାଏ ଗୋ, ଏ ପିସ୍। ମୁଇଁ ତମକେ ବହୁତ କରୁଛେଁ ମିସ୍। ଦିଅ ତ ଗୁଟେ କିସ୍ ଗୋ। ଫାକି ଯାଉ ମୋର୍ ରିସ୍। ଏ ଅଜା। ଓ। ଦେବାଟା ଦେବି ଯେ। ହଁ। ସାଇଡ୍ କେ ଯିକି ଦେବି ଗୋ। ସାଇଡ୍ କେ ଯିକରି ଦେବ? ହଁ ଗୋ। ଯେ ଶୁନ ତ ଗୋ, ମୋର୍ ମୁଡ଼େ ଅଛେ କେତନି କେତନି ବାଲ, ହେନ୍ତା ହେଲେ ଜଲଦି ଜଲଦି ଚାଲ। ତାହେଲେ ଚାଲ ଗୋ। ସେ ତମେ ଚାଲ ବେଲାକେ ଚାଲିଗଲ କେ? ହେନ୍ତା ବେଲେ ହେନେ ୱେଟ୍ କରିଥ, ମୁଇଁ ଯାଉଛେଁ। ଆଉଛେଁ ମୁଇଁ। ହେଲେ ଆଜ୍ଞା, ଗୋଟେ କଥା ଅଛେ। ମାଝିକେ କେବେ ନାଇଁ ବଲବ ମୋର୍। ଆରେ ଦିନେ ନା ଦିନେ ଆଜ୍ଞା, ମା କସମ, ଶୁଇଲା ଖଟେ ବି ଜୀବନ ଯିବା ତ।